Hello guys, welcome back to my mini vlog. ତ ସାଙ୍ଗମାନେ, ତମେ ତ ଜାନଛ କି ଆମର୍ ବାବୁର ମ୍ୟାରେଜ୍ ଅଛି, ତ ହଲ୍ଦି ସରଲାନ, ଦେନ୍ ଆଜି ଯିବେ ବରାତି। ତ ଚାଲ, ଭିଡିଓକେ କଣ୍ଟିନ୍ୟୁ କର। ତ ଫାଇନାଲି ଇଟା ଆମେ ବରାତି ଯିବାର୍ ଲାଗି ଗାଲ୍ ସେକୁଛନ୍। ଦେନ୍ ଗାଲ୍ ସେକି ସାରଲେ ବରାତି ଯିବେ। ତ ଫେର୍ ଗାଲ୍ ସେକି ସାରଲା କି ଇନ କାଣା କାଣା ମାନେ କରୁଥିଲେ। ତ ଇନ ରସମ୍ କାଣା ଯେ ମୁଇଁ ବି ନି ଜାନେ, ହେଲେ କରୁଥିଲେ। ତାପରେ ଇଟା ସାରଲେ ବରାତି ଯିବେ, ଦେନ୍ ହେନୁ ଆସ୍ଲେ ଫେର୍ ନେଇକିନା ଆସ୍ବେ। ତ ଦେଖିପାରୁଥିବ, ଏନ୍ତା କରୁଛନ୍। ଆମର୍ ଆଡ଼େ ଏନ୍ତା କରସନ୍, ତମର୍ ଆଡ଼େ କେନ୍ତା କରସ ଯେ କହେବ, ନି କହେଲେ ବି ଚଲବା। ଫାଇନାଲି ସରଲାନ, ଇହାଦେ ବରାତି। ହିଆଡ଼ୁ କଲ୍ କଲା କି ଆମେ ଇନ ଜଲ୍ଦି ଜଲ୍ଦି ରଙ୍ଗୋଲି କାଟି ଦଉଛୁଁ, ଆଉ ଇନ ୱେଲକମ୍ ବି ଲେଖି ଦଉଛୁଁ, ଦେଖିପାରୁଥିବ, ଆଉ ଇନ ଡେକୋରେଟ୍ ବି କର୍ମା ତେଲ୍। ତ ଆମର୍ ରଙ୍ଗୋଲି କେନ୍ତା ଦିଶୁଛେ ଯେ କହେବେ। ତ ଦେଖିପାରୁଥିବ, କେତେ ସୁନ୍ଦର ଆମେ ରଙ୍ଗୋଲି କରୁଛୁଁ। ଦେନ୍ ଇଟା ଆମର୍ ନିନି ମାନେ, ଆଉ ଏଟା ମୋର୍ ବନିଟେ ବି। ଆଉ ଇଆଡ଼େ ଏନ୍ତା ସମସ୍ତେ ଅଛନ୍, ଆଉ ଇନ ରଙ୍ଗୋଲି କାଟୁଛୁଁ ଆମେ। ତ ଇନ ଆମେ ରଙ୍ଗୋଲି ବି କାଟି ସାରିଥିନୁ ନା, ଦେନ୍ ଆସି ବି ଯାଇଥିଲେ ନ, ଆଉ ଇନ ଦୀପ ଦୁପା ସବୁ ଜଲଉଥିଲେ। ଦେନ୍ ଇନ ଗାଲ୍ ସେକିକିନା ଫେର୍ ଘରକେ ନେବାର୍ ଥିଲା। ତ ଦେଖିପାରୁଥିବ, ଇନ ଗାଲ୍ ସେକୁଛୁଁ, ଆଉ କେତେ ସୁନ୍ଦର ବି ଦିଶୁଛେ ଆମେ ସଜେଇଥିଲାଟା। ଆଉ ଏଆଡ଼େ ସମସ୍ତେ ବସିଛନ୍।